ଆଜି ବନାମା କରଲା ଚିପ୍ସ, ଯେନ୍ଟା କି ବହୁତ ଜଲ୍ଦି ଆଉ ବହୁତ କମ୍ ସାମାନରେ ହେଇଯାଇସି। ଏନ୍ତା ବନାଲେ ପିତା ବି ନି ଲାଗେ ଆର୍ ବହୁତ କ୍ରିସ୍ପି ରହିସି ଆଉ ଖାଇବାର୍ ଲାଗି ବହୁତ ଟେଷ୍ଟ ବି ଲାଗ୍ସି। ମୁଇଁ ନେଇଛେଁ ଦୁଇଟା ମିଡ଼ିୟମ୍ ସାଇଜ୍ କରଲା। କରଲାକେ ଏନ୍ତା ଛିଲି ଦେମା। ଛିଲି ଦେଲା ପରେ ଏନ୍ତା ଗୋଲ ଗୋଲ ସ୍ଲାଇସ୍ ପୁରା ପତଲା ପତଲା କରି କାଟିଦେମା। ମୁଇଁ ଦୁଇଟା ଆଲୁ ବି ନେଇଯାଇଛେଁ, କାଏଁ ଯେ ମତେ ଆଲୁ ଟିକେ ଭଲ୍ ଲାଗ୍ସି। ତାପରେ କରଲାକେ ଗରମ ପାନିରେ ଧୁଇଦେମା, ତାକେ ତାର୍ ପିତା ଅଂଶଟା କମେଇ। ମୁଇଁ ନେଇଛେଁ ଗୁଟେ ଟୁକୁଡ଼ା ଅଦା ଆର୍ ଗୁଟେ ଲେସୁନ୍। ଅଦା ଆଉ ଲେସୁନ୍କେ ଟିକେ ରଫଲି କୁଟିଦେମା। କରଲାକେ ଭଲସେ ଧୁଇ ଦେଲା ପରେ ତାର୍ ଉପରେ ଏଡ୍ କରିଦେମା କୁଟଲା ଅଦା ରସୁନ୍, ଟିକେ ନୁନ୍, ତାରପରେ ଅଧା କପ୍ ମୁଇଁ ନେଇଛେଁ ବେସନ୍, ତାପରେ ଅଧା ଗିନା ତାର୍ ଉପରେ କର୍ନଫ୍ଲାୱାର ଦେଇଦେବେ, ତ କ୍ରିସ୍ପି ରହେବା। ତାରପରେ ଏଟାକେ ଭଲସେ ହଲ୍ଦି, ମିର୍ଚା ଗୁଣ୍ଡ ଦେଇକରି ମିକ୍ସ କରିଦେମା। ମିକ୍ସ କଲା ବେଲେ କେବେ ବି ପାଣି ନାଇଁ ଦେବେ, ଏନ୍ତା ଏଖା ମିକ୍ସ କରିଦେବେ। କରଲା ଭଲସେ ମିକ୍ସ ହେଇଯାଇଛେ, ଏବେ ସାଇଡ଼ରେ ରଖିଦେମା 10 ମିନିଟ୍ର ଲାଗି। ତାପରେ ଅଏଲ୍ ଗରମ କର୍ମା। ମୁଇଁ ତ ସନଫ୍ଲାୱାର ଅଏଲ୍ ନେଇଛେଁ, ଆପଣମାନଙ୍କର ପାଖେ ଯେନ୍ ଅଏଲ୍ ଆଭେଲେବଲ୍ ଥିବା, ସେ ଅଏଲ୍ ଦେଲେ ବି ଚଲବା। ଅଏଲ୍ ଗରମ ହେଇଗଲାନ, ଏବେ ତାକେ ଡିପ୍ ଫ୍ରାଏ କର୍ମା ଆମେ, ପୁରା କ୍ରିସ୍ପି ହେବା ଯାଏଁ। ମଝିରେ ମଝିରେ ଏନ୍ତା ଉଲ୍ଟେଇ ଦେମା, ଯେନ୍ତା ତଲେ ନାଇଁ ଲଟକେ। ଧୀରେ ଧୀରେ ଦେଖନ୍ କେତେ ବଢ଼ିଆ କଲର୍ ଚେଞ୍ଜ ହେଇ ଆସିଛେ। ତ ହେଇଗଲା ଆମର୍ କରଲା ଚିପ୍ସ, ଏବେ ଗୁଟେ ଜାଗାରେ କାଢ଼ି କରି ରଖିଦେମା। ଇଟାକେ ଆପଣମାନେ ଲଞ୍ଚ, ଡିନର ନାଇଁ ତ ଇଭିନିଂ ସ୍ନାକ୍ସରେ ବି ଖାଇଲେ ବଢ଼ିଆ ଲାଗ୍ସି। ଆହୁରି ବଢ଼ିଆ ବଢ଼ିଆ ରେସିପିର ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଜୁହାର, ଜୟ ଜଗନ୍ନାଥ।